ନମସ୍କାର ଦର୍ଶକ ବନ୍ଧୁ, ଆର୍ ଆଜି ଆମେ ଡବଲଙ୍ଗ ଯାଉଛୁଁ, ଲଛିପୁର ପାଖେ ଡବଲଙ୍ଗ। ଆର୍ ଯେତେ ବି ଆମର୍ ସେ ଏରିଆର ଫ୍ୟାନ୍ ଫଲୋଇଂ ଭାଇମାନେ ଅଛ, ସମସ୍ତେ ଆସ, ଫୁଲ୍ ଏନ୍ଜୟ କର୍ମା ଆଉର୍ ଫୁଲ୍ ମସ୍ତି କର୍ମା। ଆର୍ ମୋର୍ ପୁଲିସ ଷ୍ଟାଫ୍, ଲଛିପୁର ନ ଗୁଟେ ଥାନା ଅଛେ, ଥାନାର ଷ୍ଟାଫ୍ ମାନେ, ଆଜ୍ଞା ମାନେ ବି ମତେ ଫୋନ୍ କରିଥିଲେ, ସେମାନେ ସମସ୍ତେ ଦେଖି ଆଛନ୍, ମୋର୍ ଶକ୍ତି ଦା ମାନେ ସବେ। ଆସୁନ୍, ଆପଣମାନେ ସମସ୍ତେ ଦେଖି ଆସୁନ୍। ଅଜିତ ଭାଇ। ସମସ୍ତଙ୍କୁ ନମସ୍କାର। ଆଜି ଆସୁନ୍ ଲଛିପୁର ପାଖ ଡବଲଙ୍ଗକେ, ସରେ ମୌଜ ମସ୍ତି କର୍ମା, ଏନ୍ଜୟ କର୍ମା। ନମସ୍କାର। ବାଙ୍ଗନାନୀ କହେବେ। ଜୁହାର ଦର୍ଶକ ବନ୍ଧୁ, ଆମେମାନେ ଭଲ୍ ଅଛୁ, ଆପଣମାନେ ଭଲ୍ ଥିବେ ବୋଲି ମୋର ଆଶା ଓ ବିଶ୍ୱାସ। ଆରୁ ଆଜି ଯାଉଛୁଁ ଡବଲଙ୍ଗ, ଡବଲଙ୍ଗକେ ଆସ, ପୁରା ଡବଲେଇକରି ପୁରା ଡୋଁଡ଼ ପୁରା ଏନ୍ତା କର୍ମା ଆଜି, ପୁରା ହଦ୍ କର୍ମା। ଯେନ୍ତା ଖରା ହଉଛେ, ଡୋଁଡ଼ ବି ଆଜି ହେନ୍ତା ହେବା, ଧୁକା ଧୁକି ନାଇଁ ଟିକେ ଖାଲି ହଉ, ଭଗବାନଙ୍କର ଖାଲି ଟିକେ ଦୟା ରହୁ। ଆରୁ ମୋର୍ ମଧୁ ଭାଇ ଟିକେ କହବା। ଆର୍ ମଧୁ ଭାଇ ଟିକେ ହେଭି ସେଭି ଟିକେ କହେବେ। କହ ରେ ଭାଇ ଟିକେ। ଲାଜେଇ ହଉଛନ୍ ଏବେ। ଟିକେ କହ ଟିକେ। କହ, ଟିକେ ହାତ ଟିକେ ଲହରେ ଦେ। ହେତରେ କାଁ ଦୁଃଖ ମନା ହଉଛ? ଆରେ ୟାର ମଣ୍ଟୁ ଭାଇ କହବେ ଦୁଇ ପଦ। ନମସ୍କାର ଦର୍ଶକ ବନ୍ଧୁ, ଆଉ ଆଜି ଆସୁନ୍ ଲଛିପୁର ପାଖେ ଡବଲଙ୍ଗ ଦେଖମା, ମଜା କର୍ମା, ମସ୍ତି କର୍ମା, ଭଲସେ ଯିମା। ରୋଜିନ ଭାଇ, ହେଲା ଜି। ଆସ, ଦେଖି ଆସ। ଦେବେନ୍। କି ବାବା? ଏଇ! ଏଇ! ହେଲା, ହେଲା, ହେଲା। ଯେ, କହିଦ, ଦେଖି ଆସ ବଲ। ଦେଖି ଆସୁନ୍ ଆଜ୍ଞା ମାନେ, ଡବଲଙ୍ଗକେ ଆସୁନ୍। ଆର୍ ବହୁତ ମଜା ମଜଲିସ୍ କର୍ମା। ଆପଣମାନେ ଆସୁନ୍। ଚିଣ୍ଟୁ? କାଣା କହେମି, ଖାଲି ବର୍ଷା ବର୍ଷି ଟିକେ ନାଇଁ ହଉ। ଆସ। ଗୁଟି ଗୁଟି ତାଲ କରିଦେମା। ଆର୍ ଆସୁନ୍, ମୋର୍ ଯେତେ ବି ମୋର୍ ଫ୍ୟାନ୍ ଫଲୋଇଂ ଭାଇ ବହେନ୍ ଅଛନ୍, ସମସ୍ତେ ଆସୁନ୍। ଡବଲଙ୍ଗ ଗାଁକେ ଆସୁନ୍। ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଫୁଲ୍ ଧମାକା କର୍ମା ଡବଲଙ୍ଗ ଗାଁକେ। ଆର୍ ମୋର୍ ଯେତେ ବି ମୋର୍, ଆର୍ ଗୁଟେ କଥା ଭାଇ, ମୋର୍ ଶେଷଦେବ ମହାନନ୍ଦ ଗୁଟେ ମୋର୍ ଫେସବୁକ୍ ବି ଅଛେ, ସେଥି ବି ଭିଡ଼ିଓ ମାନେ ମୁଇଁ ଅପଲୋଡ଼ କରୁଛେଁ, ସେଟାକେ ବି ଟିକେ ଫଲୋ କରବ ଟିକେ ମୋର୍ ସୁନା ଭାଇମାନେ, ପ୍ୟାର ସେ ମୋର୍ ସୁନା ଭାଇମାନେ। ଆମକେ ବି ଟିକେ ଟିକେ ଫଲୋ କରବ, ସପୋର୍ଟ କରବ। ଆର୍ ସମସ୍ତେ ମୋର୍ ଭାଇ ବହେନ୍ ଯେତେ ବି ଅଛ, ମୋର୍ ଫ୍ୟାନ୍ ଫଲୋଇଂ ଯେତେ ବି ଶେଷଦେବକେ ଚାହଁସ, ସମସ୍ତେ ଟିକେ। ଆର୍ ମୋର୍ ଦାଦା ଗୁଟେ ନୂଆ ଗୀତେ ଗାଉଛନ୍, ଚାଲ୍ ଭାଗି ଯିମା, ଟିକେ ପଦେ ଖାଲି ଶୁନେଇ। ଆରେ ଏଟା ଆମର ଆଶିଷ କୁମାର ଗାଇଛନ୍, ଡରରେ କୁହାଯାଉଛେ। ଚାଲ୍ ଭାଗି ଯିମା। କେତେ ଦିନ ଲୁକି ଲୁକି ଭଲ ପାଉଥିମା। ଧୀରେ ଧୀରେ। ଇନେ ସିନେ, ଇନେ ସେନେ କେତେ ଦିନ କଥା ହେଉଥିମା। ଧୀରେ ଧୀରେ। ଚାଲ୍ ଭାଗି ଯିମା ରେ ସଜନୀ, ଚାଲ୍ ଭାଗି ଯିମା। ଏନ୍ତା ଗୀତ ମାନେ ବି ଆଜି ଆପଣମାନେ ଶୁନବାକେ ପାଇବେ। ନୂଆ ଆସି ସେଟା ଆସୁନ୍, ପହିଲା ଗାଏସନ୍। ଆସୁନ୍ ଆଜି, ଆଜି ଦାବି କରି। ଫୁଲ୍ ଧମାକା। ଦାବି କରି। ଆର୍ ମୋର୍ ଶକ୍ତି ଦା ଆମର୍ ଥାନାରେ ଜବ୍ କରୁଛନ୍, ସେ ଦା ବି ଖାନା ଟିକେ ରଖିଦା, ଯାଉଛୁ।